ଆସିଛୁଁ ଜେ ଲଙ୍ଗୁର ବାବା ବସ୍ତ୍ରାଳୟ ନିକି। ଆଜି ଆମେ ଦଶରା ଲାଗି ଟପ୍ 7 ବେଷ୍ଟ ବେଷ୍ଟ କଲେକ୍ସନ ଦେଖିଦେମା। ଇଟା ଦେଖୁନ୍, ଭାଇଜୁତିଆ ଶାଢ଼ୀ। ଇଟା ଭାଇଜୁତିଆ ଶାଢ଼ୀ ଆସିଗଲା। ହଁ, ଇଟା ଭାଇଜୁତିଆ ଶାଢ଼ୀ ଆଉ 8500। 8500 ଟଙ୍କାରେ। ଇଟା ଗୁଟେ ଆସିଗଲା ଦେଖୁନ୍, ମିଲନ ଡିଜାଇନରେ। ମିଲନ ଡିଜାଇନ। 10,500। 10,500 ଟଙ୍କାରେ ତିନ୍ ଧାଡ଼ି ମିଲନ ସପ୍ଟା। ଏଥି ଫେର୍ ୱାର୍କ ଅଛେ। ଓ, ବ୍ଲାଉଜ ପିସ୍ ୱାର୍କ ବି ଆସିଯାଉଛେ। ହଁ, ହାତେ ୱାର୍କ ଅଛେ। ଓ ହାତେ ଇଟା ବର୍ଡରରେ ୱାର୍କ ଆସିଯାଉଛେ। ଇଟା ଗୁଟେ ଷ୍ଟାର ସପ୍ଟା। ୱାର୍କ ବାଲା। Blouse piece work. Blouse piece work. ଦେଖୁନ୍, ଷ୍ଟାର ସପ୍ଟା ବ୍ଲାଉଜ ପିସ୍ ୱାର୍କରେ କଲେକ୍ସନ ଆସିଯାଇଛେ। ଇଟା ଫୁଲ୍ ୱାର୍କ ଆସିଛେ। ଫୁଲ୍ ୱାର୍କ ଆସିଛେ। ଇଟା 10,200। ଇଟା 10,200 ଟଙ୍କା। ହଁ। ଇଟା ଗୁଟେ ଦେଖୁନ୍, ମିଲନ ଡିଜାଇନରେ ପୁରା ବେଷ୍ଟ କଲେକ୍ସନରେ ଅଛେ। 9500। 9500 ଷ୍ଟାର ସପ୍ଟାରେ। ଡବଲ ବର୍ଡର, ଡବଲ ଷ୍ଟାର ସପ୍ଟା। ଆଉ ଇତାର ଦେଖୁନ୍, ତାଜମହଲ ଡିଜାଇନ ବି ଏଥିରେ ଆସିଯାଉଛେ ନା? ୱାର୍କ ବି ଅଛେ। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସିଯାଉଛେ। ୱାର୍କ ବି ଅଛେ। ଦେଖୁନ୍, ଫୁଲ୍ ୱାର୍କରେ ଶାଢ଼ୀଟି ଆସିଗଲା ଷ୍ଟାର ସପ୍ଟା। ଦେଖୁନ୍, ପିଙ୍କରେ ରେଡ୍‌ର କମ୍ବିନେସନ କେନ୍ତା ଲାଗୁଛେ, ଖାଲି କମେଣ୍ଟ ସେକ୍ସନରେ ଟିକେ ଶାଢ଼ୀ ମାନଙ୍କର ରିଭ୍ୟୁ ଟିକେ ଦେବେ। ୱାର୍କ। ଇଟା ୱାର୍କ ବାଲା। 10,500। 10,500 ଟଙ୍କାରେ। ଲାଷ୍ଟ। ଇଟା ହଉଛେ ଦେଖୁନ୍ ଲାଷ୍ଟ କଲେକ୍ସନ। ଆଉ ଇଟା ପେରେ ପେରେ ଡିଜାଇନରେ ଆସିଗଲା ଥାନ ଶାଢ଼ୀରେ ନା? ଆଉ ଇତାର କାମ ବି ତ ପୁରା ଫାଇନ୍ ଅଛେ। ଇଟା ବି ୱାର୍କ ଆସିଯାଉଛେ। ଆଉ ଇତାର ପ୍ରାଇସଟା? ଇତାର ପ୍ରାଇସଟା ଅଛେ 9500। 9500 ଟଙ୍କାରେ। ଆଉ ଆମେ ଲଙ୍ଗ ଭିଡିଓରେ ତ ଏନ୍ତା ବହୁତ ସାରା ଦେଖୁନ୍ ଏଇ କଲେକ୍ସନ ମାନେ ଦେଖିଛୁଁ। ଆପଣମାନଙ୍କୁ ଯଦି ଲଙ୍ଗ ଭିଡିଓ ଦେଖବାର ଅଛେ ତ ସଜେଷ୍ଟେଡ୍ ଭିଡିଓରେ ଲିଙ୍କ ଦିଆହେଇଛେ, ଆପଣମାନେ ଯାଇକରି ଟିକେ ପ୍ଲିଜ୍ ଟିକେ ଚେକ୍ କରିନେବେ। ଆଉ ଇନକେ ଆପଣମାନେ ଯଦି ଜେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ ଭିଜିଟ୍ କରୁଛନ୍ ବେଲେ A two Z ସବୁ କଲେକ୍ସନ ବେଷ୍ଟ ଟୁ ବେଷ୍ଟ ପ୍ରାଇସରେ ଆପଣମାନଙ୍କୁ ଇନୁ ମିଲିଯିବା।